ଗାଡ଼ି କେନ୍ଟା ଓଭରଲୋଡ ଅଛେ ଯେ ଯାହାଦେ କଟା କରାବେ, ଗାଡ଼ି ଦେଖମା ଯାହାଦେ। କେନ୍ଟା ଓଭରଲୋଡ ଅଛେ ଯାହା କଟା କରାବେ। ଚାଲ ରମେଶ, ଚାଲ ଲଗ। ଚାଲ, କଟା କର। କେନ୍ଟା ଗାଡ଼ି ଓଭରଲୋଡ ଅଛେ ଯେ ଆଜି କଟା କରାବେ। ସବୁଦିନେ ପଇସା ଦିଆ ହେଇକରି ଦିଆ ହଉଛେ କି ନି? ଆଜି କଟା କରାହେବା। ଆଜି ଗାଡ଼ି କଟା କରାହେବା। ସବୁଦିନେ ଏନୁ ଗୁଟେ ନାଟକ ହଉଛେ, ବୁଝଲ କି ନି? ଆଜି ଡେଲି ଇନୁ ନାଟକ ହଉଛେ। ଆଜି ମୋର୍ ଗାଡ଼ି କଟା କରାହେବା। କେତେ ଓଜନ ଅଛେ, କାଣା ଅଛେ, ଆଜି ସବୁ ଜଣାଯିବା। ଚାଲ, କଟା କର୍ମା, ଚାଲ। ଯେନ୍ ଦିନ ଗାଡ଼ି ଧନିଆ ଖରାପ ହେବା, ସବୁ ଭର୍ତ୍ତି ଦେବେ ଏମାନେ, କେସ୍ ହେବା ନା ହେଲେ। ଯେନ୍ ଦିନ ଧନିଆ ଖରାପ ହେବା, ଟାଇମିଂରେ ନା ପହଞ୍ଚିବା, ସବୁ ଭର୍ନା ଦେବେ। ମାନେ ଏଇ ସବୁ ଓଭରଲୋଡିଂ ନଉଛନ୍। କେନ୍ ଗାଡ଼ି ଓଭରଲୋଡ ଅଛେ ଦେଖିନିଅ। ଏଇ ଗାଡ଼ି ମାନେ ବି ଦେଖ, ଏଇଟା ସବୁ ଓଭରଲୋଡ ଅଛେ ବୋଲଛନ୍। ଚଲ, ଗାଡ଼ି କିଛି ଟେନସନ୍ ନେବାର୍ ନାଇନ ଭାଇ ମାନେ, ବୁଝଲ କି ନାଇଁ? କେତେ ଓଭରଲୋଡ ଅଛେ ଯେ କି ନାଇଁ, ଆଜି ଭାଇ ମାନେ ଜନାବେ। ଚାଲ, କେନ୍ କଟା କରବ ଯେ କର, କେନ୍ ଗାଡ଼ି ଓଭରଲୋଡ ଅଛେ ଯେ। ଚାଲ, ଲଗ। ଗାଡ଼ି କଣ୍ଟା କରବାର୍ କେ ନଉଛନ୍। ବହୁତ ନାଟକ ହଉଛେ ଇନୁ। ନୂଆ ଅଛେ ଆମର୍ ଗାଡ଼ି। ଏ ଭାଇ କଟା କରୁଛନ୍। ଚାଲ, ଚଢ଼। ଦେଖିନିଅ, ଗାଡ଼ିର ଓଜନ କେତେ ଅଛେ ଯେ? 43, 44, 44। ଗାଡ଼ିର ଓଜନ ଅଛେ 44। ହେଲା? ଦେଖିନିଅ, 44 ଅଛେ ଗାଡ଼ି, ଟୋଟାଲ 44 20। ବେଲେ କମ୍ପାନୀ କେତେ ଦଉଛେ ତମେ ନିଜେ କହବ, ଦେଖଲା? 3 ଟନ୍ 400। 3 ଟନ୍ 400। ଗାଡ଼ିର ଓଜନ କେତେ ଅଛେ ତମେ କହ ନା ମତେ? ଗାଡ଼ିର ଓଜନ ଖାଲି 27 କୁଇଣ୍ଟାଲ ଅଛେ। ଗାଡ଼ିର ଓଜନ ଖାଲି। କମ୍ପାନୀ ଯେନ୍ଟା ଦଉଛେ ତମେ ଦେଖ ନ ହୋ। କମ୍ପାନୀ କେନ୍ଟା ଡାଲା ବନେଇକିରି ଦେଇଛେ କେନ୍ ତମକୁ? କମ୍ପାନୀ ଡାଲା ବନେଇକି ନା ଦେଇଛେ କେନ୍? ଡାଲା କେନ୍ତା, ବିନା ଡାଲା ଥି ଚଲବା କେଁ ତମେ କହ ନ? ତମେ ବିନା ଡାଲା ଥି ଚଲବା କେଁ? ଆମେ କାଣା ଜାନୁ? ହଁ, ବାହାନା ନାଇଁ କର ହୋ। ଚଲ ଗାଡ଼ି କିନ୍ଦ୍ରା। ଗାଡ଼ି କିନ୍ଦ୍ରା। ବାହାନା ଚାଲିଛେ, ଏଇଟା ପୁରା ବାହାନା ଚାଲିଛେ। ଡେଲି 200 ଲେଖା ଝଡ଼ାବାର ବାହାନା ଚାଲିଛେ। ଫାସ୍ଟାଗ ନା ଦିଆ ହେବାର ଭାଲ 200? ଫାସ୍ଟାଗ 200 ଦିଆ ହଉଛେ କି ନା ହେବାର? ଆଉ ସେ କେନ୍ଟା ଓଭରଲୋଡିଂ କେନ୍ଟା ଅଛେ ଦେଖ ନ, ତମେ ଦେଖ। ତମେ ଦେଖ ନ, ଗାଡ଼ି ଓଭରଲୋଡ ବତଉଛେ କେଁ ଦେଖ। ଆଉ ବିନା ଓଭରଲୋଡିଂରେ ତମେ ଗାଡ଼ି ଓଭରଲୋଡ ବତାବ। ନେ କେନ୍ ଆଡ଼ୁ ଓଭରଲୋଡ ବତଉଛେ କହ ନ ତମେ? ଡେଲି ଗୁଟେ ନାଟକ କଲା ବି ଚାଲିଛେ ଇଟା। ଆମେ ବି ସମ୍ବଲପୁରିଆ ହୋ ଦାଦା, ବୁଝଲ? ଆମେ କାଁ ବାହାରର୍ କେଁ? ଡେଲି ଗୁଟେ ଚଲୁଛୁଁ, ଛୁଆ ବେଲୁ ଚଲୁଛୁଁ। 15 ବରଷ ହେଲାନ ଚଲୁଛୁଁ। କେନ୍ସି ଜାଗାରେ ଏତ୍କିରି ନାଇଁ ଲାଗ୍ବାର୍। ରେଢ଼ାଖୋଲ ନୁ ଗୁଟେ ଅଛେ, ନାଇଁ ଲାଗ୍ବାର୍। ଅନୁଗୁଲ ନୁ ନାଇଁ ଲାଗ୍ବାର୍। ବରଗଡ଼ ନୁ ନାଇଁ ଲାଗ୍ବାର୍, ତ ଇନୁ କାଁ କରି ଲାଗ୍ବା କହ ନ ହୋ? ହାଁ? ସବୁନୁ ଫାସ୍ଟାଗ କାଁ କରି କରାହେଇଛେ? ଫାସ୍ଟାଗ ପରେ ହୋ, ଫାଷ୍ଟରେ ଆମେ ପଲାମୁ, ସବଜି ଗାଡ଼ି ପରେ ହୋ। ହାଁ? ଫାସ୍ଟାଗ କାଏଁଥିର୍ ଲାଗି ଏ? ନା, ଫାସ୍ଟାଗ କାଏଁଥିର୍ ଲାଗି ଏ? ତମେ କହ ନ ଟିକେ ମତେ। ସବଜି ଗାଡ଼ି ଲାଗି ଏ କି କାଏଁଥିର୍ ଲାଗି ଏ ଫାସ୍ଟାଗ? ହେଁ? ଫାସ୍ଟାଗ କାଏଁଥିର୍ ଲାଗି ଏ? ଫାସ୍ଟାଗ କାଏଁଥିର୍ ଲାଗି ଏ କହ ନ? ଆରେ ତମକୁ ଓଭରଲୋଡ ଲାଗୁଛେ କେଁ ଗାଡ଼ି? ହେଁ? ବିଲକୁଲ ନା ଯାଉଁ। ସବଜି ସବୁ ଭର୍ନା ଦେବ, ବିଲକୁଲ ନା ଯାଉଁ। ଗାଡ଼ି ମୋର ଓଭରଲୋଡ ନାଇଁ ନ, ବିଲକୁଲ। ଆମେ ଭିଡିଓ ବନବାର କାଁ ଛାଡ଼ି ଯିମୁ କହ ନ? ନାଇଁ, ଡେଲି ଗୁଟେ ନାଖଡ଼ା ହଉଛେ ନାଇଁ ଇଟା। ହେଁ? କିଛି ନାଇଁ, 200 ଦେମି ରହ।